ହଁ। ହେଁ? ହଁ। କାଣା ବାହାରଲା, କାଣା କଲା, କାଣା ନି କଲା ବୋଲୁଥିବେ। ବେଶ। ସବୁ ପଛକର ଲୁକାବ, ନିଜର ନାଁ ଗାଁ ନି ଲୁକାବ। ଆରେ ନିଜର ନାଁ ଗାଁ ଜାତି ଗୋତ୍ର ନାଇଁ ଲୁକାବ। ଯଦିର ବି ଲୁକାବ କେନ୍ତା ହେବା? କିର୍ହେଇକିରି ମରୁଛନ୍। ଆହେ, ତମେ ଥରେ ଲୁକେଇଥିଲ ଯେ ବୋଲେ ତମକୁ ଆଖୁରି କିରା। ବେ, ଶଲା ମତେ କେନ୍ତା କରି ହେତା? ତାହେଲେ ନିଜର ନାଁ ଗାଁ କହେମା। ନାଁ ଗାଁ କହେବାର ପଡବା। ମୋର ନାଁ ହଉଛେ ଚୈତନ ଛାଣ୍ଡ, ବନ୍ଦପଡା ମୋର ଘର। ହଁ। ଆମର ତାଲପାଲି ଗାଁ ଥି ଡଣ୍ଡ ନାଚୁଛେ, ଜୁଏ ପାଏନ୍ କେ ନାଇଁ ନ ଡର। ହଁ। ଜାତ ଥିମି ଗଉର ଲୋକ, ହଁ। ଗାଁଟା ମୋର ବନ୍ଦପଡା। ବନ୍ଦପଡା। ଗୁରୁ ହଉଛନ୍ ମୋର ଅଭିମନ୍ୟୁ ମେହେର, ହଁ। ସତୀଘାଟେ ତାଙ୍କର ଘର। ହଁ। ବାକି କଥାକେ ଛାଡି ଦିଅ। ଆଁ? ଆରେ ସମ୍ବଲପୁରୀ କେ ଟଙ୍ଗାଟେ, ପୁରାଣ ଶାସ୍ତ୍ର କେ ଠେଙ୍ଗାଟେ ବୋଇଲା। ବୋଇଲେ? ସମ୍ବଲପୁରୀ ଗାଇକରି ଆଜ୍ଞା ମାନଙ୍କୁ ମା ବହିନ କେ ଶୁନାମା, ହଁ। ନା ପୁରାଣ ଶାସ୍ତ୍ର କହିକରି ଶୁନାମା? ଆରେ ସମ୍ବଲପୁରୀ ବି ଗାମା ଆର୍ ପୁରାଣ କେ ବି ଯିମା। ଏ ଅବଧାନେ, ଆଁ? ଏବେ ଡଣ୍ଡ ନାଟ ମଝକୁ ବି ହଉଛେ। କାଣା? ହେଁ? କାଣା ହଉଛେ? ଚୁମା ଦେ ରେ ଧନ। ହଁ। ଆର୍ ଫେର୍ କାଣା? ହେଁ? ସିଟି ମାଇଲେ ତୁଇ ଆସୁ ଚାଲି। ମାଫ କରବେ ଆଜ୍ଞା ମାନେ, ଟିକେ ନି ହୁଏ ଆମର ଦ୍ୱାରା। ହୟ, ହୟ। ଇ ଜିନିଷ ମାନେ। ଅବଧାନେ। ମାଇକ୍ରୋଫୋନ ଦେମି ଭାଇ? ଆର୍ ନାଇଁ, ଦରକାର ନି କରେ। ଓ, ହଁ। ଆଇଟା ବାଜଲେ ବାଜବା, ନାଇଁ ତ ନାଇଁ। ହଁ, ହଁ। ଆର୍ ଗୁଟେ କଥା, ହଁ। ରାମାୟଣ ବୋଲି ବି ଚାରିଟା ଅକ୍ଷର ଅଛେ। ଅଛେ। ଭାଗବତ ବୋଲି ବି ଚାରିଟା ଅକ୍ଷର ଅଛେ। ରାମାୟଣ କେ କିଏ ଲେଖିଥିଲେ? କିଏ? ସର୍ବପ୍ରଥମରେ କିଏ ପଢିଥିଲେ? ହଁ। ସର୍ବପ୍ରଥମରେ କିଏ ଶୁନିଥିଲେ? ହଁ। ରାମାୟଣ କେ ବାଲ୍ମୀକି ମହାମୁନି ଗୁଟେ ନିଗମ୍ୟ ଜାଗାକେ ଯାଇକରି ଲେଖିଥିଲେ। ହଁ। ହେଁ? ହଁ। କୌଣସି ଲୋକର ଗମନାଗମନ ନାଇଁ ଥାଇ। ନାଇଁ ଥାଇ। ସେନକେ କିଏ ଗମନ କରିଥିଲା ଯେ ପଢିଥିଲା? କିଏ ଯାଇଥିଲା? ପବନ ଏକା ଯାଇ ପାରିଥିଲେ। ହଁ। ପବନ ଏକା ପଢିଥିଲେ। ହଁ। ହନୁମାନ ତାହାକେ ଶ୍ରବଣ କରିଥିଲେ, ମାନେ ଶୁନିଥିଲେ। ହଁ, ହଁ। ରାମାୟଣ ଯେନ୍ ଚାରିଟା ଅକ୍ଷର ଅଛେ। ହଁ। ରାମା ବୋଇଲେ କାଣା, ୟଣ ବୋଇଲେ କାଣା? କାଣା ସେଟା କହ। ରାମା ବୋଇଲେ ହଉଛନ୍ ସୀତା ମାତା, ୟଣ ମାନେ ହଉଛେ କାହାଣୀ ବା କଥା। ହଁ। ସୀତା ମାତାଙ୍କର କାହାଣୀ ସବୁ। ହଁ। ପବନ ପଢିଥିଲେ, ହନୁମାନ ଶୁନିଥିଲେ। ହଁ, ହଁ। ତାହେଲେ ରାମାୟଣ ଭିତରୁ ପଦେ ପଦେ କହେମା। କହେବାକେ ପଡବା। କହେବାକେ ପଡବା। ହଁ। ଆରେ ଘୋର ଅନ୍ଧକାର ଅର୍ଦ୍ଧ ନିଶି ପୂର୍ଣ୍ଣିମା ଦିନେ ଏକାଦଶୀ, ବିଧବା ନାରୀ ରଜବତୀ ବନେ ବୁଲଇ ତାର ପତି, ସିନ୍ଦୁର ଥିଲା ତା କପାଲେ, ବିଧବା ହେଲା କେତେବେଲେ। ହଁ। ଆର୍ ତୁଇ କଲୁ ଯେନ୍ତା ତୋର ମା କଲା ହେନ୍ତା, ମୁଇଁ ନି ଗଲେ ତୋର ଭାଇ ନି ବଚେ, ମୁଇଁ କରମି କେନ୍ତା? ହଁ। ବାପର ମରଣ ପୁଅର ଦଶା, ସେଇ ଦିନେ ମା ବନ୍ଦନା ବସା। ଆର୍ ପଦେ ଅଛେ। କାଁ ବୋଲି? ରାମଚନ୍ଦ୍ର ଭଗବାନ କହିଛନ୍। କାଁ ବୋଇଲେ? ମୁଁ ବଡ ଭାଇ, ମୋର ବଡ ଭାଇ, ତାର ବଡ ଭାଇର ଜୁଆଇଁ ପୁଅ ମୁଇଁ। ଉତ୍ତର ଦିଗରୁ ବହେ ପବନ, ପିତା ନ ଥାଇ ପୁତ୍ର ହେଲା ଜନମ, ଯେତେବେଲେ ପୁତ୍ର ଜନମ ହେଲା, ସେତେବେଲେ ମାତା ଘରେ ନଥିଲା। ଇଟା ହେଲା ରାମାୟଣ କଥା। ତୋର ବୁଆର ଦିନେ ରାମାୟଣ ମାନକୁ ବି ଏନ୍ତା ମାନେ ଅଛେ ଇଟା। ଅଛେ ଗୋ ମୋର ବୁଆ। ତାହେଲେ ବୁଝାବାକେ ପଡବା। ବୁଝାବାର କେ ପଡବା। ହଁ। ମୁଁ ବଡ ଭାଇ, ମୋର ବଡ ଭାଇ, ତାର ବଡ ଭାଇର ଜୁଆଇଁ ପୁଅ ମୁଇଁ। ବୋଇଲେ? ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଭିତରେ ରାମଚନ୍ଦ୍ର ଭଗବାନ ହଉଛନ୍ ବଡ। ବଡ। ତାଙ୍କର ବଡ ଭାଇ ହଉଛନ୍ ବିଭୀଷଣ। ହଁ। ବିଭୀଷଣଙ୍କର ବଡ ଭାଇ ହଉଛନ୍ ରାବଣ। ରାବଣ। ରାବଣଙ୍କର ଝିଅ ହଉଛନ୍ ସୀତା। ହଁ। ସୀତା ସତୀକେ ରାମଚନ୍ଦ୍ର ଭଗବାନ ବିହା ହେଇଥିଲେ। ଇ ଘରଟା ଘରେ। ଆରୁ ତୁଇ ବି ତୋର ବୁହେନକେ ଆନି ଦେବୁ ନ। ମୋର ବୁହେନ ହେଇଥିଲେ ତ ମୁଇଁ ନିଜେ ବିହା ହେଇଥିତି। ଆଁ? ଏ ଅବଧାନେ। ଆର୍ ଗୁଟେ କଥା ଅଛେ। କାଣା? ଉତ୍ତର ଦିଗରୁ ବହେ ପବନ, ପିତା ନ ଥାଇ ପୁତ୍ର ହେଲା ଜନମ ବୋଲିଥିଲି। ହଁ। ଯେତେବେଲେ ବାଲ୍ମୀକି ଆଶ୍ରମରେ ସୀତା ମାତାକେ ଛାଡି ଯାଇଥିଲେ, ହଁ। ସେ ସମୟରେ କିଏ ଜନ୍ମ ହେଇଥିଲେ? କିଏ? ଲବ ଜନ୍ମ ହେଇଥିଲେ। ହଁ। ସେ ଲବେ ଜନ୍ମ ହେବାନୁ ତାଙ୍କର ନାଁ ଦିଆଯାଇଥିଲା ଲବ। ଲବ। ବେଶ। ହଁ। ତାପରେ ହଁ। ସୀତା ଶୁଏଇଦେଲେ ଖଟେ। ହଁ। ଆର୍ ବାଲ୍ମୀକିକେ କହିକରି ଗଲେ। କାଁ ବୋଇଲେ? ବାବୁ ଶୁଇଛେ ଖଟେ ବାପା, ମୁଇଁ ଯାଉଛେ ଗାଧି, ତମେ ଟିକେ ଦେଖୁଥ ବୋଇଲେ। ହଁ। ତାପରେ କାଣା ହେଇଥିଲା? କାଣା ହେଇଥିଲା? କାଣା ହେଇଥିଲା? ହଁ। ଫେନ୍ ସୀତା ଭାବଲେ, ହଁ। ମୁଇଁ ବାବୁକେ ନାଇଁ କରି ଗଲେ କ୍ଷତି ଟିକେ କାଣା ଅଛେ ବୋଇଲେ। ହଏ, ହଏ। ସୀତା ସତୀ ଫେନ୍ ଲବକେ ଧରିକରି ଗାଧି ପଲାଲେ। ହଁ। ଦେଖିଥିଲେ ବାଲ୍ମୀକି ଲବ ନାଇଁ ଶୁଇବାର ଖଟେ। ହଁ। ତାପରେ କାଣା କରିଥିଲେ? କାଣା? ତାଙ୍କର କୁଶରୁ କୁଶକେ ଜନ୍ମ କରିଥିଲେ। ହଁ। ଆର୍ କୁଶକେ ଶୁଏଇ ଦେଇଛନ୍ ଖଟେ। ହଁ। ଚେହେରାଟା ସମାନ କରିଥିଲେ। ହଁ, ହଁ। ଇଆଡ଼େ ସୀତା ଗାଧି କରି ଆଲା ବେଲେ, ହଁ। ଲବକେ ଧରିଛନ୍ ଖାକେ, ହଁ। କୁଶ ଶୁଇଛନ୍ ଖଟେ। ହଁ। ଲବ କୁଶ କାଁ ବୋଲା ବୋଲି ହେବେ? ଲବ, ଓ ଭାଇ ଭାଇ ବୋଲା ହଉଥିଲେ। କାଇଁ ଭାଇ ଭାଇ ବୋଲା ବୋଲି ହେବେ? କେନ୍ତା ଭାଇ ଭାଇ ବୋଲା ବୋଲି? ଲବ କୁଶ, ହଁ। ମାମୁଁ ଭଞ୍ଜା ହେବେ। ମାମୁଁ ଭଞ୍ଜା କେନ୍ତା କରି ହେବେ? ଆରେ ସୀତା ବୋଲୁଥିଲେ ବାଲ୍ମୀକିକେ ବାପା। ହଁ। ହେ କୁଶକେ ଜନ୍ମ କରିଥିଲେ ବାଲ୍ମୀକି। ହଁ। ହେ ମାନେ ସୀତା ଆର୍ କୁଶ ତ ଭାଇ ଭଉଣୀ ହେବେ। ହଁ। ଆର୍ ହେ ଲବ ସାଙ୍ଗେ କେନ୍ତା କରି ଭାଇ ଭାଇ ହେବେ? ନାଇଁ, ନାଇଁ, ମାମୁଁ ଭଞ୍ଜା ହେବେ, ମାମୁଁ ଭଞ୍ଜା। ମାମୁଁ ଭଞ୍ଜା ହେବେ। ହଁ, ହଁ। ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଛ୍। କିଛ୍। ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଛ୍। ଆରେ ଗାଈକୁ ଛାନିଣ ବାଛୁରୀ ବାନ୍ଧିଣ ଛିର୍ ଘିଚୁ ପିଚ୍ ପିଚ୍। ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଛ୍। କେନ୍ତା ଅଛେ? ଆରେ ସକାଲ ପାଇଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ୍ ପିଚ୍। ସକାଲ ପାଇଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ୍ ପିଚ୍। ଖାଇବା ପିଇବା ଶୋଇବା ଛଡ଼ା ସବୁ କଥାଟା ତ ମିଚ୍। ଓ ଧନେ। ଆଜ୍ଞା। ତମେ ଯେତେବେଲେ ଗାଏ ଗୁରଧନ କରି ଯାସ ଗୁହାଲକେ, ହଁ। କେନ୍ ପୋଜିସନରେ ବସର୍, କେନ୍ତାକେ ଠେକିକି ଧରିକି ଗୁରଧନ କରସ? ହଁ। ତାର୍ ଟିକେ ଆକ୍ସନ ହଉଥିବାର କଥା। ତାର୍ ଟିକେ ଆକ୍ସନ ହେବା। ହଁ। ଅବଧାନେ। ହଁ। ଇନର୍ ତାଲପାଲିର୍ ଆଜ୍ଞା ମାନକୁ ମୁଇଁ ଦେଖୁଛେଁ, ହଁ। ସବୁବେଲେ ଆଉଛେଁ, ମା ବୁହେନ୍ କେ ବି ଦେଖୁଛେଁ। ହଁ। ଇନେ ଅଶିକ୍ଷିତ ଲୋକ୍ ନାଇଁ ନ। ବଏଲେ? ଇନେ ବି ଶିକ୍ଷିତ ଆଜ୍ଞା ମାନେ ଅଛନ୍, ପଣ୍ଡିତ ଆଜ୍ଞା ମାନେ ଅଛନ୍, କଳାକାର ଆଜ୍ଞା ମାନେ ଅଛନ୍, ଆମର୍ ଗୁରୁଜନ ପିତୃତୁଲ୍ୟ ଆଜ୍ଞା ମାନେ ଅଛନ୍। ହଁ, ହଁ। ଇଟାକେ ବତାବାର୍ କେ ନାଇଁ ପଡେ। ଆରେ ବତାବାକେ ପଡବା। କାଁ ହେଲା ଯେ ବତାବାର୍ କେ ପଡବା? ତମେ ପାସରି ଦେଲେ ନ। କାଁ କରି ପାସରିଲେ? ଇ ଗୁରସ୍ ଧୁଆ କଥା ହୋ। ହଁ। ଇ ଅମୁଲ ଗୁରସ୍ ବାହାରଲା ଓମଫେଡ। ଓମଫେଡ ଦୁଧ ବାହାରଲା ଯେ। ହଏ। ଗୁରସ୍ ଧୁଆ କଥାକେ ପାସରି ଦେଲେ ନ ବୋଲୁଛ? ହଁ, ହଁ। ଅବଧାନେ, ହଁ। ଆମର୍ ଗଉଡ଼ ଲୋକ୍ ମାନକୁ ଅଧମ ଲୋକ୍, ହଁ। 80 ବର୍ଷେ ବୁଦ୍ଧି ପାଇଲେ ହରଲ ଗୁହକେ ସୁନା ପିନ୍ଧିଲେ ବୋଲସନ୍। କାଁ ଲାଗି? ତାର ଗୁଟେ ପଦ ଅଛି ବାବୁ। କାଁ ବୋଲି ଅଛେ? ଆହା ଘରେ ନ ରୁହନ୍ତି ଗଉଡ଼େ, ବଡ଼ ଅଧମ ଜାତି। ହଁ। ଘେନି ବତ୍ସା ବୃନ୍ଦ ବାଳକେ, ବନେ କାଟନ୍ତି ନୀତି। ଆରେ ବାରୁଣା ବନ୍ତରେ ଗାଈ ଚରୁଅଛି, ଢେଙ୍କାନାଳରେ ବାଛୁରୀ। ଦ୍ୱାରିକାପୁରରେ ଶିଙ୍କୁଳି ଝୁଲୁଛି, ଆଣି ଦିଅ ରାଧା ଗୋରୀ। ହଁ। ଦିନେ କୃଷ୍ଣ ଭଗବାନ ଗାଏ ଦୋହନ କରୁଥିଲେ। ହଁ। ରାଧା ଦେଖିଲେ ଆର୍ କାଣା କହିଥିଲେ? କାଁ ବୋଇଲେ? ଦେଖ ରେ ସଜନୀ ସଜନୀ, ଏକ ଦୁଇ ତିନି ଚାରି କି, ହଁ। ଛଅ ନୟନ 10 ଚରଣ, ତିନି ମୁଣ୍ଡ ବନ ମାଲିକି। ଆଚ୍ଛା, ଆଚ୍ଛା। ଅବଧାନେ, ହଁ। ଆମର ଗଉଡ଼ ଲୋକ୍ ମାନେ ଅଧମ ଲୋକ୍ କେନ୍ତା କରି ହେଇଥିନୁ? କେନ୍ତା କରି ହେଲ? ଆଘର କାଲର ଗଉଡ଼ ମାନେ ହଁ। ହୁଦା ହୁଦା ଗାଏ ରଖୁଥିଲେ। ହଁ।